ଜୁହାର, ଜୟ ମା ସମଲେଇ, ଜୟ ମା ବିନ୍ଧ୍ୟବାସିନୀ। ମୁଇଁ ଆଜି ଆସିଛେଁ କାଠଡେରା ବାହୁଡ଼ା ଯାତ୍ରା ଦେଖି। ତ ଆଜି ହଉଛେ ଲାଷ୍ଟ ଦିନ ଏ। ଆଉ ଇଟା ଦେଖୁଛନ୍ ମାଉସୀ ମନ୍ଦିର, ଆଉ ଛଅଟା ରଥ ଅଛେ, ମାନେ ଛଅଟା ଗାଁର ରଥ କାଠଡେରାକେ ଆସେ। ଇନ ବହୁତ ଧୁମଧାମରେ ଯାତ୍ରା ଅଛେ। ଆପଣମାନେ ଭିଡିଓକେ ଦେଖୁନ୍, ଆଗକେ ଜାନବେ ସବୁ। ତ ଫ୍ରେଣ୍ଡସ୍, ଇହାଦେ ପହଣ୍ଡି ବିଜେ କରୁଛନ୍। ମହାପ୍ରଭୁ 8 ଦିନ ଲାଗି ତାଙ୍କର୍ ମାଉସୀ ମନ୍ଦିରକେ ଆଇଥିଲେ, ତ ଇଟା ଆଜି ତାଙ୍କର୍ ନିଜର୍ ମନ୍ଦିରକେ ଫିରୁଛନ୍। ଆଉ ବହୁତ ମାନେ ଧୁମଧାମରେ ଘଣ୍ଟ, ବାଦ୍ୟ, ଶଙ୍ଖ ବଜେଇକରି ଇହାଦେ ମହାପ୍ରଭୁ ଯିବେ ତାଙ୍କର୍ ନିଜର୍ ମନ୍ଦିରକେ। ଫ୍ରେଣ୍ଡସ୍, ବରଗଡ଼ ଜିଲ୍ଲାର ଅତାବିରା ବ୍ଲକରେ ଇ କାଠଡେରା ଗାଁଟା ରହିଛେ। ଆଉ ଇ ଗାଁର, କାଠଡେରା ଗାଁର ଆଖରପାଖର ଛଅ ଖଣ୍ଡ ଗାଁର ରଥ ଗୁଟେ ଜାଗାରେ ଠୋଲ୍ ହେସି। ଆଉ ଇନ ବହୁତ ଧୁମଧାମରେ ଯାତ୍ରା ହେସି। ମାନେ ଗୁଟେ ମାଉସୀ ମନ୍ଦିର, ଗୁଟେ ଛାତ ତଲେ ସବୁ ମହାପ୍ରଭୁ ପୂଜା ପାଏସନ୍। ଇଟା ପୁରା 10 ଦିନ ଧରିକିରି ହେସି। ବହୁତ ଭିଡ଼ ହେସନ୍, ବହୁତ ଦୁରିଆନୁ ବି ଲୋକ୍ ଆଏସନ୍। ଆପଣମାନେ ତ ଭିଡିଓରେ ଦେଖୁଥିବେ। ଆଉ ଦେଖୁନ୍ କେତେ ଭିଡ଼ ହେଇଛନ୍, ଆପଣମାନେ ବି ଦେଖୁନ୍। ମୁଇଁ ଆଜି ଲାଷ୍ଟ ଦିନ ଆଜି ଆସିଛେଁ, ଏତ୍କି ଭିଡ଼ ବୋଇଲେ ଆଘରୁ କେତେ ଭିଡ଼ ହେଇଥିବେ, ଆପଣମାନେ ଅନୁମାନ କରୁନ୍। ଦେଖୁନ୍, ମୁଇଁ ଯେତ୍କି ଜାନିଛେଁ, 1942 ମସିହାରୁ ଇ ଯାତ୍ରାଟା ହେଇ ଆସିଛେ। 1942 ମସିହାରୁ ଏନ୍ତା ଛଅ ଖଣ୍ଡ ଗାଁର ରଥ କାଠଡେରାକେ ଆଏସି ଆଉ ଇନ ବହୁତ ଧୁମଧାମରେ ଯାତ୍ରା ହେଇ ଆସୁଛେ। ତ ସେତ୍କି ଦିନୁ 1942 ସାଲନୁ ପୁରା ଯାତ୍ରା ହେଇ ଆସିଛେ, ତ ଆଏଜ୍ ତକ୍ ବି ହେଉଛେ। ତ ଇନର୍ ସବୁ ତାମାନେ ବଡ଼ ବଡ଼ଖା ମାନେ ସବୁ ସେ ନିୟମକେ ଆଏଜ୍ ତକ୍ ମାନି ଆସୁଛନ୍। ଆଉ ବହୁତ ଭଲ୍ ବି ଲାଗୁଛେ। ତାମାନେ ଛଅଟା ଗାଁ ରଥ ଗୁଟେ ଜାଗାରେ ଠୋଲ୍ ହେଉଛେ ଆଉ ଯାତ୍ରା ହଉଛେ, ବହୁତ ଧୁମଧାମରେ ହଉଛେ, ବହୁତ ଖୁସ୍ ଲାଗୁଛେ। ଆଉ ମୁଇଁ ତ କେବେ ନା ଆସିଥାଇ, ଆଜି ଫାର୍ଷ୍ଟ ଟାଇମ୍ ଆସିଛେଁ। ଆଉ ମୁଇଁ ଦେଖିଲି ଯେ ପୁରା ମତେ ବହୁତ ଖୁସ୍ ଲାଗଲା, ବହୁତ ଭଲ୍ ଲାଗଲା। ମାନେ ଛଅ ଖଣ୍ଡ ଗାଁର ରଥ ଗୁଟେ ଜାଗାରେ ଠୋଲ୍ ହଉଛନ୍ ଆଉ ଯାତ୍ରା ଏତ୍କି ବଡ଼ ଧୁମଧାମରେ ହଉଛେ, ପୁରା ମାନେ ଆପଣ ଭାବବେ ଯେନ୍ତା ସତେ ପୁରା ପୁରୀକେ ପଲେଇ ଆଇଛେଁ ବୋଲି ଭାବବେ। ଆଉ ମାନେ କେତେ ଭିଡ଼ ଯେ କେତେ ଆନନ୍ଦ ଲାଗୁଛେ ଯେ ମୁଇଁ ଆଉ କାଣା କହେମି। ଆପଣମାନେ ଥରେ ଆସୁନ୍, ଦେଖୁନ୍ ଆଉ ଯାତ୍ରାକେ ଦେଖିକିରି ଯାଉନ୍, କେନ୍ତା ଲାଗ୍ବା ଦେଖୁନ୍, ଆପଣମାନେ ନିଜେ ଜାନବେ। ଆଉ ଇଟା ଦେଖୁନ୍, ଛଅ ଖଣ୍ଡ ଗାଁ ମାନେ ହଉଛେ ଆମର୍, ଦେଖୁନ୍, ଭୁର୍ସିପାଲି, ହିର୍ଲିପାଲି, ଟିଙ୍ଗିପାଲି, ଲୁରୁପାଲି, କତାବଗା ଆଉ ଲଚିଦା। ଇ ଛଅ ଖଣ୍ଡ ଗାଁର ରଥ କାଠଡେରାକେ ଆଏସି ଆଉ ଇନ ଯାତ୍ରାଟା ହଉଛେ। ବନଉଛନ୍ ସବୁ। କେତେ ଭିଡ଼୍ ହେଇଛେ ଦେଖୁନ୍ ଫ୍ରେଣ୍ଡସ୍ ମାନେ। ଇହାଦେ ଯାଉଁ ମୀନା ବଜାରକେ ଆମେ ଯିମା, କାଣା କାଣା ଆଇଛେ ଦେଖମା। ହେଠି ତ ନା ବସୁଁ, ଚୁସ୍କି ଚୁସ୍କା ଗୁଟେ ଖାଏମା ଯାଉଁ, ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଖାଏମା, ଆଉ ଦେଖମା କାଣା ଆଇଛେ ଭଲ୍ ଜିନିଷ୍, ଯାଉଁ ଦେଖମା ଯାଉଁ। ଲାଇଟ୍ର ମସ୍ତ ଆଉଛେ। Let's entry. Oh my God, କେନ୍ତା ଲାଗ୍ବା? ସୁନୀଲ, ଦେଖ ଇଆଡ଼କେ। ଦିଅ, ଦିଅ, ଦିଅ। ତ ଇଟା ଆମେ କାଡରା ରଥଯାତ୍ରା ଦେଖି ଆଇଛୁଁ। ଆଜି ଲାଷ୍ଟ ଦିନ ଏ, ତ ଆଜି ସରିଯିବା। ତ ଫାଇନାଲି ମୁଇଁ ବହୁତ ଦିନ ଆସ୍ମି ବୋଲିଥିଲି, ଆସି ନାଇଁ ପାରିଲି। ହେଲେ ମୋର୍ ଖ୍ୱାହିଶ୍ ବି ଥିଲା ଆସ୍ବାର୍ ଲାଗି ରଥଯାତ୍ରା ଦେଖି। ମୋର୍ ସାଙ୍ଗ ଲୁରୁପାଲିରେ ଅଛନ୍, ସେ କହୁଥିଲେ। ଆଉ ତ ମୁଇଁ ଆଜି ଯେନ୍ତା ହେଲେ ଡିସାଇଡ଼୍ କଲି ଯେ 30 ତାରିଖ ଲାଷ୍ଟ ଦିନ, ଆଉ ଯେନ୍ତା ହେଲେ ମୁଇଁ ଦେଖି ଯିମି। ଆଉ ଆଜି ମୋର୍ ଖ୍ୱାହିଶ୍ ଟିକେ ପୁରା ହେଇଗଲା। ଆଉ ସବୁଥିରୁ ବଡ଼୍ କଥା ଯେ ମୋର୍ ଦୋସ୍ତ ସାଙ୍ଗେ ଆଜି ଭେଟ୍ ପଡ଼ଲି, ବହୁତ ଦିନ ଭେଟ୍ ପଡ଼ଲି, ପାଖାପାଖି ବର୍ଷେ ହେଇଯିବା ନା? ହଁ, ଲଗଭଗ ବର୍ଷେ, ବର୍ଷେ ଉପରେ ହେଇଯିବା। ତ ମତେ ଆଜି ବହୁତ ଖୁସ୍ ଲାଗୁଛେ। ତ ଭିଡିଓକେ ଏତ୍କି ନୁ ଏଣ୍ଡ କରୁଛୁ। ଲାଇକ୍, ସେୟାର, ସବସ୍କ୍ରାଇବ୍ କରିନେବେ ଚ୍ୟାନେଲ୍କେ। ଆଗକେ ଗଲେ ବହୁତ ଭିଡିଓ ଆଏବା।